ବଲାଙ୍ଗୀର ଜିଲ୍ଲାର ସୁକତେଲ ଟେନସନ। ଆଜିକା ସଦର ଥାନା ଖୁଣ୍ଟପାଲି ଗାଁରେ ବିସ୍ଥାପନ ପ୍ରକ୍ରିୟା ମୂଲ କରିଦେଇଛେ ପ୍ରଶାସନ। ମାଜିଷ୍ଟ୍ରେଟ ଆର୍ ପୁଲିସ ରହିକରି ବିସ୍ଥାପନ କରୁଛନ୍। ଗାଁର 14ଟା କୁଟୁମ ଭିନ୍ ଭିନ୍ ଦାବି ନେଇକରି ବିସ୍ଥାପିତ ନାଇଁ ହେଇଥାଇ। ଉହ୍ନିଆ ଇହାଛିନ୍ ଡେମ୍‌ର ପାଏନ୍ ବଢୁଥିବାର ଲାଗି ଘର ବୁଡ଼ିଯିବାର ଆଶ ରହିଛେ। ହେଇଥିର ଲାଗି ତରସର ବିସ୍ଥାପନ କରାଯାଉଛେ। ସିଆଡ଼େ ବିସ୍ଥାପିତ ମାନେ କହିଛନ୍, ଜୋର ଜବରଦସ୍ତ କରି କରି ଇଟା କରାଯାଉଛେ। ଲୋୟର ସୁକତେଲ ମୁଖ୍ୟ ନିର୍ବାହୀ ଯନ୍ତ୍ରୀ ଇ ବାବଦ ନେ କହିଛନ୍, ସେମାନଙ୍କୁ ସବୁ ପଇସା ଦିଆଯାଇଛି। ପାଲି ବାଲେ ଯେନ୍ ରହୁଛନ୍, ସେନେ ଯେନ୍ ମାଗିଛୁଁ, ସେନେ ଯଦି ଦେଲେ, ଆମକୁ ଘରଡିହ ଯଦି ଦେଇଦେଲେ, ଆମେ ଆମର୍ ହିସାବରେ ସିଫ୍ଟ ହେଇଦେମୁ। 5-7 ଦିନ, ଆମକୁ 10 ଦିନ ଟାଇମ୍ ଟିକେ ଦେବେ ବୋଲି ଗଭର୍ଣ୍ଣମେଣ୍ଟକେ ଆମେ ଭାବୁ। ଏମାନେ ଆଲୋଚନା କିଛି ନି କରବାର ଆଜ୍ଞା, ସେ ଖାଲି କରିଦେମୁ, ତୁମେ ଇନୁ ପଲେଇ ଯାଅ, ଆମେ କରିଦେମୁ। ତାପରେ ଆମର ଚପଲ ସରିଯିବା ଆଜ୍ଞା, ତାକର ଅଫିସକେ ଯାଇ ଯାଇ ସେ ତାକର ଟାଇଟେଲ ଖାଲି କହିବେ ନ, ସେ ସାର୍‌ଙ୍କୁ ଯାଉନ୍, ସେ ସାର୍‌କେ ଯାଉନ୍, ଆମେ ସେ ଟାଇଟେଲ ଏକା ନୁରି ନୁରି ଅଥା ହେଇଯିମୁ ଅଫିସରେ। ଇସେନ୍ ତ ଆମେ ଯିବାର ନାଇଁ ନ ଆଜ୍ଞା। ଆମକୁ ଯଦି ଘରଡିହ ଯଦି କିଛି ପ୍ରୁଫ ଦେବେ ଆମର ପ୍ରଶାସନ ହିସାବରେ ଯେ ତମକୁ ଏତ୍କି ଦିନ ଭିତରେ ସର୍ଭେ ହେଇଛେ, ଆର୍ କାଁ ହେଲା ଯେ ପଇସା ପତର ନି ଦେଲେ ବନ୍ଦ ହେଇଯାଇଛେ। ମୋର୍ ପୁଅର୍ ନାତି ହେଇଛେ। ଛାଡ଼ି ଭାଙ୍ଗିଦେଲେ, ଆରୁ ଥିଲୁ ଆର୍ ଭାଙ୍ଗିଦେଲେ। ଛାଡ଼ି ନି ଦେମୁ କେ। ଆର୍ କାଣା କହେମି, କେନ୍ତା ଦୁଃଖ ଲାଗୁଛେ ତ ଜାନୁଛ, ଆର୍ କହି ନି ପାରେ। ମୁଇଁ ତ କଥା କହି ନି ପାରେ ବୋଲ ତ। ଆମକୁ କ୍ଷତିପୂରଣ ଦେଇ ଦଉନ୍। ପିଲାମାନେ କାଣା ଖାଇବେ? ସେନୁ ବଲାଙ୍ଗୀରେ କିଛି କିଛି ନି ନ। ଆମ ଘର ଟିକେ ଅଛେ ଯେ, ଘର ଟିକେ ଟିକେ ବନାଲେ ଯେ ଘରକେ କାଣା ମିଲବା ଯେ ଖାଇବେ? ଚାକରି ଚୁକରା ତ କିହେ କରବାର୍ ନି। ଏମାନେ ହଉଛନ୍ ଲ୍ୟାଣ୍ଡଲେସ୍ ଅଛନ୍ 15ଟା। ଇ ଲ୍ୟାଣ୍ଡଲେସ୍ 15ଟାକେ ଲାଗି ଆମର ବାଗଡିଆରେ ଡ୍ରେନ୍, ରାସ୍ତା, ପାଣି ଟାଙ୍କି, ଇଲେକ୍ଟ୍ରିକ୍ ସବୁ ସୁବିଧା କରି ରଖିଛୁଁ। ଇମାନେ ଖାଲି ତାମାନେ ଆମେ ବାଗଡିଆକେ ନେଇ ଯାଉଁ ବୋଲୁଛନ୍। ଦେଖୁନ୍, ମୁଇଁ ତ ଜମି ତିଆରି କରି ନି ପାରେ, କୋଟି କୋଟି ଟଙ୍କା ଖର୍ଚ୍ଚ କରି ବାଗଡିଆ ତାମାନେ ତିଆରି ହେଇଛେ। ଆଉ ଲ୍ୟାଣ୍ଡଲେସ୍ ବୋଇଲେ ଆମେ ତାହାକୁ ଅପସନ୍ ଦେଇଥିଲୁ ଯେ ବାଗଡିଆକେ ଯାଉନ୍ ବୋଲିକରି, ସେମାନେ ଯେହେତୁ ନାଇଁ ଯାଉଁ ବୋଲି କହୁଛନ୍, ଆଗାମୀ ଦିନରେ ବସୁନ୍ଧରାରେ ଆମେ ତାହାକୁ ଥଇଥାନ କରବାକେ କାଲି ଚିହ୍ନଟ କରିଦେଇଛନ୍।